ସେଦିନର୍ ସେ ରାଧା ସିନା ବଦଲା ନେଇ ନାଇଁ ପାରଲା। ହେଲେ ଇ ରାଧା ଯେତେ ହଉ ବିଲ୍ ବଦଲା ନେମା। ଇତିହାସ ବଦଲି ଯାଉ କି ପୁରାଣ ବଦଲି ଯାଉ। ତୁ କାହା ଉପରେ ପ୍ରତିଶୋଧ ନେବୁ? ମୁଇଁ ବଦଲା ନେମି ତୋର କନିଆନୁ ଆର୍ ତାର ଦଦାନୁ, ଯେ ମୋର୍ ସୁନ୍ଦ୍ରାକେ ମାରି ଦେଇଛେ। ମୁଇଁ ତାକେ କେବେ ବିଲ୍ ନାଇଁ ଛାଡ଼େ। ଝରଣା। ଏ ବାବୁ ଏ, ଏନ୍ତା ଭୁଲ କର ନାଇଁ। ସୋର୍ କରିଥା। ତୁଇ ଦେଢ଼ ଶଶୁର ଆର୍ ମୁଇଁ ତୋର ଭାଇ ବୋ, ହଁ। ଝରଣା, ତୁ କଣ କହୁଛୁ ମୁଁ କିଛି ବୁଝିପାରୁନି। ବୁଝବାର୍ ଲାଗି କୋଶିଶ କର। ବୁଝବୁ ନା? ତୋର କନିଆକେ କହିଦବୁ, ହୁସିଆର ହେଇକିନା ମୋର୍ ସାଙ୍ଗେ କଥା ହେବା। ଆର୍ ତାକେ ଭଲ୍ କିନା ବୁଝେଇ ଦବୁ। ସେ କଟକି ନେଲେ ମୁଇଁ ସମ୍ବଲପୁରୀ ନନେ। ମୁଇଁ ସମ୍ବଲପୁରୀ ନନେ।